ଲିଙ୍ଗରାଜ କ୍ରିଏସନ ତରଫରୁ ଆପଣମାନଙ୍କୁ ସମସ୍ତଙ୍କୁ ନୂଆ ବର୍ଷର ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା ଓ ଅଭିନନ୍ଦନ। ଇ ବର୍ଷ 2022 ମସିହା ବି ଆପଣମାନଙ୍କର ଲାଗି ବହୁତଟେ ସୁଖ ଶାନ୍ତି ଆଣୁ, ଆପଣଙ୍କର ଜୀବନରେ ସବୁବେଲେ ସୁଖର ଲହରୀ ଖେଲି ଯାଉ, ଇଟା ହିଁ କାମନା ଆମର ଚ୍ୟାନେଲ ତରଫରୁ ଆପଣମାନଙ୍କୁ। ଇ ବର୍ଷ କଲାକାରମାନେ ବି ବହୁତଟେ ଅଭିନନ୍ଦନ ଜଣେଇଛନ୍। ସେମାନଙ୍କର ଭିତରୁ ନିତୁ ଉର୍ମାଲ କାଣା କହୁଛନ୍, ଆଜର ଭିଡିଓରେ ଆପଣମାନେ ଦେଖବେ। ଭିଡିଓକେ ମୂଲ କରବାର ଆଗରୁ ଆପଣମାନଙ୍କୁ ଖାଲି ଏତ୍କି କହେମି ଯେ ଭିଡିଓକେ ଲାଷ୍ଟ ତକ୍ ଦେଖବେ ଆଉ ଆମର ଚ୍ୟାନେଲକେ ବି ସବସ୍କ୍ରାଇବ କରିଦେବେ, ଯାହାର ଦ୍ୱାରା କି ଆପଣମାନଙ୍କୁ ଏନ୍ତା ନୂଆ ନୂଆ ଭିଡିଓମାନେ ଦେଖବାର ଲାଗି ସୁଯୋଗ ମିଲବା। Happy New Year, everyone! ହାତୀ ଚାଲେ ଦମ ଦମ, ମୋ ସାଙ୍ଗକୁ ୱେଲକମ୍। କାଲ୍ ରାତି ଜଲ୍ଦି ଶୁଇ ପଡ଼ଲି ତ କାହାକେ ରିପ୍ଲାଏ କରି ନି ପାରଲି ୟା କାହାକେ ୱିଶ୍ କରି ନି ପାରଲି, ସେଥିଲାଗି so sorry. But thank you so much ହେତ୍କି ସାରା ମେସେଜ କରବା ଲାଗି, ହେତ୍କି ସାରା ଷ୍ଟୋରି ଦେବା ଲାଗି, यहाँ तक कि ହେତ୍କି ସାରା ପୋଷ୍ଟରେ ମତେ ଟ୍ୟାଗ କରବା ଲାଗି। Thank you so much. ଆଉ once again Happy New Year ମୋର୍ ଫ୍ୟାମିଲି ତରଫନୁ ବି। ଆଉ 21 ଯେନ୍ତା ବି ଗଲା କିଛି ଫରକ ନି ପଡ଼େ, 22 ବେଷ୍ଟ ଯିବା, ବେଷ୍ଟ, ବେଷ୍ଟ, ବେଷ୍ଟ ଯିବା। ତ କିଛି ନି, ହ୍ୟାପି ନ୍ୟୁ ଇୟର। ସଭେ ଖୁଶ ରହ, ସେଫ୍ ରହ। Love you all.